ଏଛେନ୍ ଗୋଟେ ନୂଆ ନିୟମ ବାହାରିଥିଲା, ଝିଅମାନଙ୍କୁ ଧୋକା ଦେଲେ 10 ବରଷ ଜେଲ୍। ଇ ବୁଆଗୋ, ଆର୍ ତମେ ଯେନ୍ ଏଛେନ୍ ଧୋକା ଦେଲ ତମର ବର୍କେ ଯେନ୍ ପଲାଲ, ଇଟା କାଣା ହବା? କେତେ ବରଷ ଜେଲ୍ ହବା? ଓ ତମରଟା ମାଫି। ଇଟା ଖାଲି ପିଲାକର ଲାଗି ନିୟମ ଅଛେ। କେନ୍ସି ଟୁକେଲକେ ଯଦି କିଏ ଧୋକା ଦେଇଦେଲା କେନ୍ସି ପିଲାଟେ, ତାହାକେ 10 ବରଷ ଜେଲ୍। ଆର୍ ଟୁକେଲ ଧୋକା ଦେଲା କାହାର ସାଙ୍ଗେ ପଲେଇ ଗଲେ ତାହାକେ କିଛି ନାଇଁ। ୱାଗୋ, ନିୟମ ମାନେ ଯେନ୍ ବାହାରୁ ଯିବେ ନା। ଦାସ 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 ଦୀପାଞ୍ଜଳି ଦାସ, ବିନା ହୁଡ଼ା କୁଦାରେ ଉଡ଼ାସି ମୁଇଁ ହୋସ୍, ସିଧା ହାଡ଼େ ବାସି ଏନ୍ତା କରସି ଯେ ରୋ। ଜୁହାର ଯେ ମା ସମଲେ ଯେ କୌଶଲ। ତ ଚାଲୁ ଆଜିର ଭିଡ଼ିଓ କେ ଷ୍ଟାର୍ଟ କର୍ମା। ତ ଦୀର୍ଘ କିଛି ଦିନ ହେଲା ଦୀପାଞ୍ଜଳି ଦାସ ପଲେଇ ଯାଇଥିଲେ, କାହାର ସାଙ୍ଗେ ଭାଗି ଯାଇଥିଲେ, ଯେନ୍ ବହୁତ ଚର୍ଚ୍ଚାରେ ଭିଡ଼ିଓ ମାନେ ଚାଲିଥିଲା। ତ ସେଇ ଦୀପାଞ୍ଜଳି ଦାସ କାହାର ସାଙ୍ଗେ ଅଛନ୍ ଆର୍ କେନ ଅଛନ୍ ଯେ ସେ ପୁରା ତାକର ଭିଡ଼ିଓ ମାଧ୍ୟମରେ କହୁଛନ୍ ପୁରା, ଆର୍ ଆପଣମାନେ ଟିକି ଝଲକ ଦେଖିଦଉନ୍। ମୋର୍ ଜୀବନରେ ତାପନେ ଆସିଲେ, ସବୁ ଖୁସ୍ ଦୁଃଖରେ ସାହା ହେଲେ ଆର୍ କିଛି ଖୁସି ମିଳିଲା ମତେ। ମୋର୍ ସବୁ ଦୁଃଖରେ ତାପନେ ସାହା ହେଇଛନ୍, କିଛି ହସାବାର୍ ଲାଗି ଚେଷ୍ଟା କରିଛନ୍। ତ ମୁଇଁ ତାକର୍ ସାଙ୍ଗେ ବହୁତ ଖୁସି ହେଇକିରି ଅଛେ। ତ ଦୀପାଞ୍ଜଳି ଦାସ ଭିଡ଼ିଓରେ ଆହୁରି ବି କିଛି କହିଛନ୍, ସେ ଜିନିଷ ମୁଇଁ ନାଇଁ ଦେଖେଇ ସବୁ। ତ କାଣା କହିଛନ୍? ସେ କହିଛନ୍ କି ଆମେ ଘରେ ମୋର୍ ବର ସାଙ୍ଗେ ଝଗଡ଼ା ହଉଥିଲୁ, ବହୁତ ଝଗଡ଼ା ଲାଗୁଥିଲୁ, ଯେନ୍ଟାକି ଛୁଆମାନଙ୍କର ପଢ଼ବାର୍ ବି ଅସୁବିଧା ହଉଥିଲା, ଛୁଆମାନଙ୍କର ପାଠ ପଢ଼ାରେ ମନ ନାଇଁ ଲାଗୁଥାଏ। ଆର୍ ଯେତେବେଲେ ସେମାନେ ସ୍କୁଲକେ ବି ଯାଉଥିଲେ, ଆମର୍ କଥାକେ ସୋର କରୁଥିଲେ, ଭାଇ ଝଗଡ଼ା ହଉଥିବେ ମୋର୍ ମା ବାପା, ଭାଇ ମୋର୍ ମା ବାପା ଗାଲି ଲାଗୁଥିବେ ବୋଲିକିରି ସେ ତାଙ୍କର ପାଠ ପଢ଼ାକେ ମନ ନାଇଁ ହଉଥାଏ, ତାଙ୍କର ସ୍ମରଣ ଶକ୍ତି ବି ନାଇଁ କାମ ଦଉଥାଏ, ପାଠ ପଢ଼ା ଭୁଲି ବି ଯାଉଥିଲେ, ପାଠ ବି ସେମାନେ ନାଇଁ ପଢ଼ି ପାରୁଥିଲେ ଭଲସେ ବୋଲିକିରି କହୁଥିଲେ। ତ ଏଛେନ୍ ଯେନ୍ ତମେ ଯେନ୍ କାମଟା କରିଛ, ଇଥି ପାଠଟା ପଢ଼ି ପାରବେ? ଇଥି କେନ୍ତା ଲାଗୁଥିବା ତାହାକୁ ଖାଲି ତମେ ଅନୁମାନ କର। ନିଜର ଇଚ୍ଛାରେ ପଲେଇଛ, ପଲାବାର ମନ ଲାଗଲା ଯେ ପଲେଇଛ। ତମକୁ ଝଗଡ଼ା କଲେ ଯେ ନାଇଁ ପଲେଇ, ଝଗଡ଼ା କରିଥିବେ, ମାନଲି ଝଗଡ଼ା କରିଥିବେ, କିନ୍ତୁ ଯଦି ଝଗଡ଼ା କରିଥିଲେ ତମେ ସେଟା ଡିଭୋର୍ସ ଦେଇଥିତ, ତାପରେ ଯାଇକିରି କାହାକେ ଗୋଟେ ବିହା ହେଇଥିତ ନା। ଆର୍ ତମର ଛୁଆ କୁଟୁମ୍ ଥାଉନ୍ ଥାଉନ୍ ତାର ସାଙ୍ଗେ ପଲେଇ ଗଲ, ଆର୍ ତମେ ରେଷ୍ଟି ମ୍ୟାରେଜ କରିଦେଲ। ତମେ ତ ଦୁହି ଜଣ ଭୁଲ କରିଛ ଯେ ମୁଡ଼ ଗାଡ଼ିକିରି ପହଲା ରହୁଛ, କ୍ୟାମେରା ସାମ୍ନାକେ ଦେଖିକିରି ଭିଡ଼ିଓ ବି ବନେଇ ନାଇଁ ପାରବାର। ତମେ ତମର ଆଙ୍କି ଆଙ୍କି ମିଲାବାର ଦମ ନାଇଁ ନ। ତମେ ତ ନିଜେ ଭୁଲ କରିଛ, ଏଥିଲାଗି ମୁଡ଼ ଗାଡୁଛ। ଯାହା ବି କଲ କାଣା ଭଲ କଲ କାଁ? ଆର୍ ତମେ କହୁଛ ଇମାନେ ମୋର୍ ଜୀବନ ଥି ଆଇଲେ, ମତେ ସାହାରା ଦେଲେ, ମୋର୍ ମନର କଥା ବୁଝିଲେ, ସବୁ କିଛି ବୁଝିଲେ, ସବୁବେଲେ ସାହାଯ୍ୟ ସହଯୋଗ କଲେ, ଆର୍ ମୁଇଁ ତାର ସାଙ୍ଗେ ନ ରହେମି, ଆର୍ ମତେ ନାଇଁ ଖୋଜ, ଆର୍ ମତେ କି ଖୋଜି ନାଇଁ ହବ, ତାକର ସାଙ୍ଗେ ମୁଇଁ ଖୁସରେ ଅଛେଁ ବୋଲି କହୁଛ ନାଇଁ କେଁ? ଆର୍ ତମର ଛୁଆ ପୁତା ଆର୍ ତମର ବର ଯେନ୍ ଦୁଃଖେ ହଉଛନ୍, ସେଟା କେନ୍ତା ହବା? ଏଛେନ୍ ଗୋଟେ ନୂଆ ନିୟମ ବାହାରିଥିଲା, ଝିଅମାନଙ୍କୁ ଧୋକା ଦେଲେ 10 ବରଷ ଜେଲ୍। ଇ ବୁଆଗୋ, ଆର୍ ତମେ ଯେନ୍ ଏଛେନ୍ ଧୋକା ଦେଲ ତମର ବର୍କେ ଯେନ୍ ପଲାଲ, ଇଟା କାଣା ହବା? କେତେ ବରଷ ଜେଲ୍ ହବା? ଓ ତମରଟା ମାଫି। ଇଟା ଖାଲି ପିଲାକର ଲାଗି ନିୟମ ଅଛେ। କେନ୍ସି ଟୁକେଲକେ ଯଦି କିଏ ଧୋକା ଦେଇଦେଲା କେନ୍ସି ପିଲାଟେ, ତାହାକେ 10 ବରଷ ଜେଲ୍। ଆର୍ ଟୁକେଲ ଧୋକା ଦେଲା କାହାର ସାଙ୍ଗେ ପଲେଇ ଗଲେ ତାହାକେ କିଛି ନାଇଁ। ୱାଗୋ, ନିୟମ ମାନେ ଯେନ୍ ବାହାରୁ ଯିବେ ନା। କାଁ ଲାଜେ କହୁଛ ମୁଇଁ ତାର ସାଙ୍ଗେ ରହେମି ଆର୍ ମତେ କିଏ ନାଇଁ ଖୋଜବ ବୋଲୁଛ ଯେ, ତମର ହେଡ଼କି ହେଡ଼କି ବଡ଼ ଛୁଆମାନେ ଥାଇକିରି ଏନ୍ତା କାମ କରୁଛ ଯେ ଧିକ୍ ଯାଉ ତମର ଜୀବନ। ତ ତମେ ଏନ୍ତା ନାଇଁ ହିଁ କରବାର ଥିଲା, ବହୁତ ବଡ଼ ଭୁଲ କରିଦେଲ ତମେ। ଜୁହାର, ଜୟ ମା ସମଲେଇ, ଜୟ କୌଶଲ।